ହ୍ୟାଲୋ ଫ୍ରେଣ୍ଡ ମାନେ, good morning. Welcome to my YouTube channel Suchitra Travel Vlog କେ ସ୍ୱାଗତ। ଆଉ ଇହାଦେ ଟାଇମ୍ ହେଇଯାଇଛେ 8, 8 ନି ବାଜବାର ତାଲି ବାଜବା। ଦେଖୁନ୍ ଆମେ କେନ୍ନିକେ ବାହାରୁଛୁଁ ଯେ, କେନ୍ନିକେ ବାହାରୁଛୁଁ ଦେଖୁନ୍। ଇଟା ବୁଚକା ପେଡ଼ା ବହି କରି ଦେଖୁନ୍, ଇଟା ମୋର୍ ନାନୀ ଗୁଟିକେ। କେନ୍ତା ଲାଗ୍ସି ରେ ନାନୀ, ଖରା ନେ କାମ୍ କଲେ? ଭଲ୍ ଲାଗ୍ସି ନା ଆଜ୍ଞା, କେନ୍ତା ଲାଗ୍ବା? କେତେ ତକଲିଫ ଜାନା ତ ନା ଜାନୁ। ଗରିବ ଲୋକର ତାର ପରିଣାମ ଏନ୍ତା ନିକା ନାନୀ? ହଏ। ଇଟା ଯଦି ଆମେ ହାଇ କ୍ୱାଲିଟିର ଲୋକ୍ ହେଇଥିତୁ ବେଲେ ପାର୍କ କି କେନ୍ ଗାର୍ଡେନ କେ ବୋଲେରୋ ଥି ବୁଲି ଯାଇଥିତୁ ନି କହ? ଏ କି ନି? ହେଁ? ଗରିବ ଲୋକ୍ ହେଇଛୁଁ ବୋଲି ଟିକେ ଆଜି ଝାର୍ ଘିଚବାର୍ ଲାଗି ଯାଉଛୁଁ ଏତ୍କି ଖରା, ଡହ ଡହ ଖରା ଥି। ତ ଫ୍ରେଣ୍ଡସ୍ ମାନେ, ଆପଣ ମାନେ ଖରାପ ନି ଭାବବେ ଯେ ମୁଇଁ ଏ କାମ କରାର ବ୍ଲଗ ଦଉଛେଁ ବୋଲି, କାରଣ ଚ୍ୟାନେଲ ଖୋଲିଥିଲେ ତ ଦେବାକେ ପଡ଼ବା। ଆର୍ ମୋର୍ ପାଖେ ହେତ୍କି କ୍ୱାଲିଟି ନି ନା ଯେ ବୋଲେରୋ ଥି କି କାର୍ ଥି କି ଆର୍ କିଛି ଥି କେନ୍ ଗାର୍ଡେନ କେ ଯିବାର୍ ଲାଗି। ସେଥିର୍ଲାଗି ମୁଇଁ ଯେନ୍ କାମ କରସି ସେ କାମ ଏଖା ଦେଖଉଛେଁ। ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍ ଫାଷ୍ଟରୁ ଲାଷ୍ଟ ତକ୍। ଆଉ ଦେଖୁନ୍, ଇଟା ମୋର୍ ଭେବ ଆମର୍ ଲାଗି ଚିକେନ କଷା ଆରୁ ବାସି ଭାତ ଧରିଛେ। ଦେଖିପାରୁଥିବେ, ଏଟା ବେଗ୍ ଥି ବୁହି କରି। ଜୋର ସେ, ଜୋର ସେ ଦେବ। ଏ ତ ଲାଷ୍ଟ ଦିନ ହେ ନା ଆଜି। କେଁ ବୋଲଛ କହ? ହଁ? ଦେଖ, ଏଇଟା ଆମର୍ ନନୀ ଗୁଟେ। ଏଇଟା ଗୁଟେ ଆମର୍ ନନୀ, ମୋର୍ ଭାଞ୍ଜି ଗୁଟେ। ତ ଫ୍ରେଣ୍ଡସ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍ ଫାଷ୍ଟରୁ ଲାଷ୍ଟ ତକ୍। ତାରପରେ ଏଇଟା ସାର୍ଟ ଗୁଟେ ଗୁଟେ ଆନିଛୁଁ, କାରଣ କେଟା ଧାନ ଟିକେ ତାର ପତର ମାନେ ବତରି ଗଲାନ, ବହୁତଟେ ହାତ ଖୁଜାସି, ସେଥିର୍ଲାଗି ଏଇଟା ସାର୍ଟ ଆନିଛୁଁ, ସମସ୍ତେ ଆନିଛୁଁ। ବିଶେଷ କରି ଶାଢ଼ୀ ବାଲେ ଆନିଛୁଁ ବୋଲେ ତ ଡ୍ରେସ୍ ବାଲେ ଚଲିଯିବା। ତ ଚାଲୁନ୍, ଭିଡିଓରେ କାଣା ହେବା, କେନ୍ତା ଲଟା ଘିଚସୁଁ, ସବୁ ସେୟାର କରମି ଆପଣମାନଙ୍କର ସାଙ୍ଗେ ଆଜି। ସାର୍ଟ ମାନେ ଲଗେଇଦେଲୁଁ। ଦେଖ, ଆମ ନନୀ ପଗଡ଼ି ବାନ୍ଧି ହେଲା ନା। ଇଟା ସେଟା ଅସଲି ଚାଷୀ ଘର ଟୋକା ଏ ନା, ନିକା ନନୀ? ଫ୍ରେଣ୍ଡ ମାନେ ଦେଖୁନ୍, ଇଟା ଚାରି ଜଣ ଲଟା ବାଛି ପକଉଛନ୍, ଆଉ ଟିକେ ମୁଇଁ ଭିଡିଓ ସୁଟ୍ କରୁଥିଲି। କ୍ୟାମେରା ଧରବାର୍ ଲାଗି ଲୋକ୍ ନି ଥେଇ, ନି ତ ମୁଇଁ ବି ଲଟା ବାଛି ପକେଇଥିତି। ହେଲେ ଦେଖୁନ୍, ଇଟା ଷ୍ଟାର୍ଟ ହେଇଗଲା। ବହୁତଟେ ଲଟା, ପାଣି ବିଲକୁଲ ନାଇନ, ସୁଖାଥି, ନି ଘିଚିଲେ ନି ଚଲେ। ତ ଇଟା ଘିଚି ପକଉଥିଲୁ ଦେଖୁନ୍ ଲଟା ମାନେ। ଆଉ ଦେଖୁନ୍, ମୁଇଁ ଟିକେ ଠିଆ ଉଠି କରି ଭିଡିଓ କରସି ବଇଲି, ଆଉ କାଦୋ ହାତ ହେଲେ ଭିଡିଓ କରି ନି ହୁଏ, ସେଥିର୍ ଲାଗି ଫେର୍ ଇଟା ଦେଖୁନ୍, ଇଟା ଗୁଟେ ପେନ୍ଥ ସରିଗଲା ପରେ ଆର୍ ନେକ୍ସଟ ପେନ୍ଥ ଇଟା ଫେର୍ ଷ୍ଟାର୍ଟିଂ କଲୁ। ଦେଖୁନ୍ ଇଟା। ଦେଖ ତ ଇଟା। ଟେଷ୍ଟ କେନ୍ତା ଅଛି ଗୋ? ବଢ଼ିଆ ଅଛି। ଖେଲେ ଆର୍ ଭୁଲି ନି ପାର ନା। ଦେଲ ଯେ ଏକଦମ। ଦେଖ ଏଟା। କେଁ ହେଲାନି ସେଟା? ବେରିଆ ଭଲିଆ ଦିଶୁଥିଲେ ହେଲେ। ଆଉ ଏଇଟା ଦେଖୁନ୍ ଫ୍ରେଣ୍ଡ ମାନେ, ଏଇଟା ମୁଇଁ ନଡ଼ିଆ ଖାଉଥିଲି, କାରଣ ରାତି କାଣା ହେଇଛେ 9 ବଜେ ଗୁଟେ ମେସେଜ ଆସଲା ଯେ ଯାହାର ଗୁଟେ ପୁଅ ଅଛେ ସେ ଟିକେ ପୂଜା କରିଦିଅ, ତୁଲସୀ ଚଉରା ହଉ କି ଅଇଁଲା ଗଛ ହଉ କି ବରଗଛ ହଉ, ନଡ଼ିଆ ଗୁଟେ ଫଟେଇ ଦିଅ ଗାଧି ବୁଡ଼ି କରି। ଆଉ ସେନ୍ତା କହିଲେ ତ ଏଇଟା ସେଥିରଟା କରିଥିଲେ ସେ ମୋର୍ ଭେବ, ତ ନଡ଼ିଆ ଆଣିଥିଲେ, ସେ ନଡ଼ିଆକେ ମୁଇଁ ଖେଇ ପକଉଛେଁ ଦେଖୁନ୍। ଆର୍ ଆପଣମାନଙ୍କର ଆଡ଼େ ଇ କଣ୍ଡିସନ ହେଲା କି ନି ଯେ ନିହାତି କମେଣ୍ଟ ମାଧ୍ୟମରେ ଜଣାବେ। ଦେଖୁନ୍, ଏଟା ନଡ଼ିଆ ନୁଡ଼ି ଖାଇ ପକଉଛୁଁ, ଦେଖିପାରୁଥିବେ। ଖରା କରିଦେବା, ବସଲେ ହେଟା ବାଦଲ କରସି ନା। ବସି ସତ୍ ବସଲେ। ପୁରା ସ୍ପେସିଆଲ, ପୁରା ଗଛର ନୁ ତୁଲଲା କଞ୍ଚା ନଡ଼ିଆ ଏଟା। କାଲି ପୂଜା କଲେ ମୋର୍ ଭେବ ଯେ, ଗୁଟେ ବାବୁ ଯେ। କେନ୍ତା ପୂଜା କଲ? କେନ୍ତା ପୂଜା କନି? କେନ୍ତା ପୂଜା କଲ କହ? ତୁଲସୀ ବନ, ନଡ଼ିଆ, ଧୂପକାଡ଼ି, ସେଲତା। ଆପଣମାନଙ୍କର ଆଡ଼େ ଯଦି ହେନ୍ତା ଇଟା ହଉଛେ ବେଲେ ନିହାତି କମେଣ୍ଟ ମାଧ୍ୟମରେ ଜଣାବେ। ଯାହାର ଗୁଟେ ବାବୁ ଥିଲା, କାଲି ରାତି 9 ବଜେ ଆମର ଇନେ କେନ୍ କେନ୍ ନୁ ମେସେଜ ଆସଲା ଯେ ପୂଜା କଲେ, ନଡ଼ିଆ ଗୁଟେ ଲାଗଲା, ସଲତା ଗୁଟେ, ଆର୍ ଅଗରବତୀ ଯାହା ତାହା, ଆଉ ତୁଲସୀ ଚଉରା, ଅଏଁଲା ଗତଲ ବୁନ୍, ଅଏଁଲା ବନ୍ଧ ତଲେ, ତାରପରେ ବରଗଛ୍, ଇ ଜାଗା ମାନକେ ପୂଜା ହେଲା। ମୋର୍ ଭେବ କଲେ ଯେ ଇଟା ନଡ଼ିଆ ଆନିଥିଲେ ଇଟା ଖେତ୍‌କେ। ଏଟା ମୁଇଁ ଖାଉଛେଁ। ଆର୍ ଆମର୍ ତ ବାବୁ ନି ନା, ନନି ଗୁଟେ, ହେଥିର୍ ଲାଗି ମୁଇଁ କିଛି ନି କରି। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଆଉ ଇହାଦେ ଟାଇମ୍ ହେଇଯାଇଛେ 3:40। ଆଉ ଆମେ ଖେତର୍‌ନୁ ପଲେଇ ଆସ୍ଲୁ। 3 ନି ବାଜିଥାଇ, 5-10 ମିନିଟ୍ ଥିଲା। ଆରୁ ବହୁତ୍ ଘଡ଼ଘଡ଼ି, ଯେତୁଡ଼େ ଘଡ଼ଘଡ଼ି କଲା ଯେ କୁହନି। ନି ହେଲେ ମୁଇଁ ଆସ୍ଲା ବେଲେ ମୋର୍ ସାଙ୍ଗମାନଙ୍କର୍ ସାଙ୍ଗେ ସବକର୍ ସାଙ୍ଗେ ଭିଡ଼ିଓ କରିଥିତି, ସେଥିର୍ଲାଗି କରି ନି ପାରିନା, ଜୀବନ ଧରି କରି ପଲେଇ ଆସ୍ଲୁ। ଏତେ ଜୋର୍‌ରେ ଘଡ଼ଘଡ଼ି, ବାପରେ ବାପ୍! 11 ବଜା ତକ୍ ବହୁତଟେ ଖରା କଲା। ତାରପରେ ବାସି ପଖାଲ୍ ପୁଖଲି ଖେଇ ସାରଲୁ। ତାରପରେ ଖେଇ ସାରଲାକେ ମେଘୁଆ ପାଗ ରଖଲା, କାମ୍ କରବାର୍ ଲାଗି ବି ଭଲ୍ ଲାଗୁଥିଲା। ହେଲେ କାଁ କରବେ, ଆସ୍ଲା ଟାଇମ୍‌ରେ 2:30 ବଜାନୁ ଯେନ୍ ତୁଡ଼େ ଘଡ଼ଘଡ଼ି, 2 ବଜାନୁ ବଏଲେ ଚଲେ, 2 ବଜାନୁ ଘଡ଼ଘଡ଼ି ଯେନ୍ ତୁଡ଼େ ଜୋର୍ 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 ହେଲା, ତ ଡରି ଡୁରା କରି କାଲେ ବିଜଲି ଫିଜଲି ମାରିଦେବା ବୋଲି ପଲେଇ ଆସ୍ଲୁ। ତ ଫ୍ରେଣ୍ଡସ୍ ମାନେ, କାଣା ଆଉ କହେମି, ଇହାଦେ ବି ଟିକେ ଟିକେ ଭୁରି କରୁଛେ ବାହାରେ। ଆଉ ଏଟା ଦେଖୁନ୍, ଚା ଆଉ ମୁଢ଼ି ଦୁଇଟା ମୁଇଁ ଖାଏସି, ଆଉ କି ଆମର୍ ଘର୍ ଯିମି ନିନିକେ ଆନବାର୍ ଲାଗି। ତ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା ହେଲେ ପ୍ଲିଜ୍ ଲାଇକ୍ ଗୁଟେ ନିହାତି କରବେ। ଫ୍ରେଣ୍ଡ ମାନେ ଦେଖିପାରୁଥିବେ, ଆମର୍ କୁକୁଡ଼ା ଫାଇନାଲି ପୁରା ଚିଆଁ ହେଇଗଲା, ଫୁଟେଇ ଦେଲା। ଦେଖିପାରୁଥିବେ ପାଞ୍ଚଟା କେତେ ସୁନ୍ଦର ସୁନ୍ଦର। ଆଉ ବାକି ଅଣ୍ଡା ଫୁଟାବା ତାଲି, ଆଉ ଗୁଟେ କି ଗୁଲେଇ ଗଲା। ଆଉ ନିନି ଆସୁଥିଲା ନ, ନି ବେଟା, ମୋର୍ ମା ସାଙ୍ଗେ। ଏଟା ମୋର୍ ମା ଚାଉଲ୍ ବାଛି ଦଉଛନ୍, ଘର୍ ଦୁଆର୍ ହେନ୍ତି ଜତ୍ରା ଖତ୍ରା ପଡ଼ିଛେ, ଝାଡୁ ଫାଡୁ କରସି ଆଉ ଭାତ୍ ବସାମି। ନିନିକେ ମୁଇଁ ଆନି ଯାଇଥିଲି ଅଧା ଦୂର୍, ହେଲେ ମୋର୍ ମା ସାଙ୍ଗେ ପଲେଇ ଆସୁଥିଲା। ନାନୀ ଗୋ ଧନ, ମତେ ଖୁଜା ଲାଗଲା ଗୋ ଧନ। ମୋର୍ ମା କେଇ ଯାଇଛେ ବୋଲଥିଲେ ଓ? ଏ ମା, ଏ ମା କହିଲୁ ଗୋ। ଫ୍ରେଣ୍ଡ ମାନେ ଦେଖୁନ୍, ବର୍ଷା ବହୁତ ଦିନ ପରେ, ଫିର୍ ବି ଜୋରଦାର ବର୍ଷା ନାଇଁ ହେବାର, ଏନ୍ତି କମଜୋର ଆସୁଛେ। ଦେଖୁନ୍, ଏଟା ଟିକେ ଟିକେ ଦେଖି ପାରୁଥିବେ, ଏତେ ଜୋରରେ ବର୍ଷା ନାଇଁ ହେବାର। ଦେଖୁନ୍, ଇଟା ଲଗନାକେ ବହୁତଟେ ଥଣ୍ଡା ହେଇଯାଇଛେ। ଦୁଇ ଆଡ଼ ଖେତର ବନ୍ଧର ପେନ୍ ଗାଧି କରି ଆଉ ଘର, ମୋର୍ ମା ଘର ପାଖର ବନ୍ଧର ପେନ୍ ଗାଧି କରି, ସେଥିର୍ ଲାଗି ଇଟା ଦେଖୁନ୍ ଯେ ଅଙ୍ଗରା ଥି ମୋର୍ ମା ସେଙ୍କି ଦଉଛେ, ସେଙ୍କି ମଗଉଛେ ନନି, ନି ବେଟା? ହଁ, ପରେ। ଦେଖୁନ୍, ସେଙ୍କି ମଗଉଛେ ଏଟା। ଦେଖୁନ୍ ଏଟା। ସୁରଷୋ ତେଲ୍ ଦେଇକରି ସେଙ୍କି ଦଉଛେ। ଫ୍ରେଣ୍ଡ ମାନେ ଦେଖୁନ୍, ଇଟା ଆଜି ଆମର୍ ରାତିର୍ ଖାନା, ଭାତ୍, ଭେଣ୍ଡି ଭଜା, ଦେଖୁନ୍, ଆଉ ଦାଏଲ୍। ତ ଫ୍ରେଣ୍ଡସ୍, ଭିଡ଼ିଓକେ ଇନ ଏଣ୍ଡ କରସିନ, ଦେଖା ହେମା ଗୁଟେ ନେକ୍ସଟ ବ୍ଲଗ୍ ଭିଡ଼ିଓରେ। ଟାୟାର୍ଡ ହେଇଯାଇଛେ, ସେଥିର୍ ଲାଗି ଟିକେ ରେଷ୍ଟ ଦରକାର ଜଲ୍ଦି। ଆଉ ନିନି ବି କଲ୍ କଲ୍ କରୁଛେ। ତ ଦେଖା ହେମା ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ, ସେ ତକ୍ ରହିଲି friends, bye, love you all, ଜୟ ମା ବସ୍ତ୍ରେନ୍, ଟାଟା, ଟେକ୍ କେୟାର।